ଆପଣମାନେ ଦେଖୁଛନ୍ ମୋର ଅଧିକାର। ବଲାଙ୍ଗୀର ଜିଲ୍ଲା 2 ନମ୍ବର ବ୍ଲକ ପୁଇନ୍ତଲା ଗାଁର ହରିଜନ ପଡ଼ାରେ ଟୋଟାଲ ରାସ୍ତା ସାରା ସବୁଆଡ଼େ ଡ୍ରେନ୍ ପାନି ପୁରା ଚାପି ଯାଇଛେ, ଆର୍ ଡ୍ରେନ୍ର ମଇଳା ସବୁଆଡ଼େ ଅଛେ, ଯେନ୍ଟାକି ସଫା କରବାର ବହୁତ ଜରୁରୀ ଆଏ। ଡ୍ରେନ୍ ମାନେ ପୁରା ଫୁଲ୍ ମଇଳା ହେଇଗଲାନ, ଯେନ୍ଟା ଦେଖିପାରୁଥିବ କେତେ ମଇଳା ପଡ଼ିଛେ। ଆଉ ଇ ରାସ୍ତାରେ ଲୋକମାନେ ଅସା ଯିଆ କରୁଛନ୍। ଇଟା ହଉଛେ ବାଇପାସ୍କେ ଯିବାର ରାସ୍ତା, ଯେନ୍ଟାକି ଡ୍ରେନ୍ ମାନେ ବି ଫୁଲ୍ ଜାମ୍ ହେଇଯାଇଛେ। ଆଉ ଇ ଜାଗାକେ ବି ଦେଖୁନ୍, ସ୍କୁଲରେ ଯେନ୍ ଡ୍ରେନ୍ଟେ ଲାଗିଛେ, ସ୍କୁଲର ଡ୍ରେନ୍ ବି ତାର୍ ମାନେ ଫୁଲ୍ ମଇଳା ହେଇଯାଇଛେ। ଟୋଟାଲି ପାନି ସିଆଡ଼ୁ ଆସି ନାଇଁ ପାରବା, ଟୋଟାଲ ପାନି ନାଇଁ ଆସି ପାରବାର ବୋଲି ଦେଖୁନ୍। ଇ ଜାଗାରେ ପାନି ଯିବାର କଥା, ଇ ଜାଗାରେ ପାନି ଯାଇ ନାଇଁ ପାରବାର। ଇ ଜାଗାରେ ଟୋଟାଲ ପାନି ଡ୍ରେନ୍ ମାନେ ମଇଳା ଜାମ୍ କରି ଫୁଲ୍ ହେଇଗଲାନ, ଟୋଟାଲି ସଫା ନାଇଁ କରବାର ପଞ୍ଚାୟତରେ। ଯାହାକେ କହେଲେ ଖାଲି କର୍ମା କର୍ମା ବୋଲୁଛନ୍, କେବେ କରବେ? ଖାଲି ଟୁଣେ ଖାଲି କରୁଛନ୍, ନି କାମରେ କରି କରି ନାଇଁ ଦେଖାବାର। ଯେତେବେଲେ କାମ ହେଇଥିଲା, ଇ ଡ୍ରେନ୍ କାମ ହେଇଥିଲା, ଭଲସେ କାମ ନାଇଁ କରି, ଆଉ ଯେତେବେଲେ ଡ୍ରେନ୍ ବନା ଯାଇଛେ, ନୂଆଟା ଯେତେବେଲେ ବନା ଯାଇଛେ, ଅଧା ଧୁରିଆ ବନା ଯାଇଛେ, ଯେନ୍ଟାକି ପାନି ଉପର ତଲକେ ଯାଇ ନାଇଁ ପାରବାର। ସେଥିର୍ଲାଗି ବୋଲିକରି ଇ ପୁଇନ୍ତଲା ହରିଜନପଡ଼ା ମଝିରେ ତାପରେ ଡ୍ରେନ୍ ସବୁଆଡ଼େ ପାନି ଚାପି ଯାଇଛେ। ଯାକି ଦେଖିପାରୁଥିବ, ଯିବାର ଆଇବାର ବେଲେ କେତେ ଅସୁବିଧା ଅଛି। ଗାଁ ମଝିରେ ବି ଦେଖୁନ୍, ଏ ଦେଖୁନ୍, କେତେ ଦୂର ଇ ଡ୍ରେନ୍ ମଇଳା ଚାପି ଯାଇଛେ। ତାପରେ ଇ ରାସ୍ତାରେ ବି ତାର୍ ମାନେ କେତେ ମଇଳା ଅଛେ, ଏଇଟା ପୁରା ଫୁଲ୍। ଇ ଜାଗା ପୁରା ଭାସି ଗଲାନ କାଦୋ ଚିକଲ ହେଇକରି। ଇ ଡ୍ରେନ୍ ବି ପୁରା ଫୁଲ୍ ଜାମ୍ ହେଇକରି, ମଇଳା ଜାମ୍ ହେଇକରି ଫୁଲ୍ ହେଇଗଲାନ।